ସଖା, କୃଷ୍ଣ ଭଗବାନ ଜନମ ହେଲେ ଯେ ବାଟେ ଉଗ୍ରସେନ ଛେକିଥିଲା। ହେଲେ ରାଧା ଜନମ ହେଇଥିଲା ଯେ ବୃଷଭାନୁ ଯେତେବେଳେ ପଦ୍ମବନରୁ ନେଲା, ବାଟେ କିଏ ଛେକିଥିଲା, ମୋର ମାଇକେ ପଚରାମା ଟିକେ। ହଁ, ଆଜି ଛାଡ଼େ ନାଇଁ ରେ ବୁଆ ମୁଇଁ ବି। ନା ଗୋ, ଆମେ ତ ଚିହ୍ନି ନାଇଁ ପାରଲୁ ବୋଲି ତମକୁ ପଚରାନୁ। ହଁ। ଆଉ ତୁମେ ବି ଆମକୁ ପଚରାବ। ଓହୋ, ସଖା। ମିର୍ଚା ଟୁପଲି ଅନେ। ଆମେ କହେଲେ ଚଢ଼ ଚଢ଼ଉଛେ, ତମେ କହେଲେ ବନେ। ମିର୍ଚା ବାକି ସୁତରଟା। ଏ ମା। ଆଗୋ, ତୁମର ବହୁର କଥା କାଣା କହେମି? ଇ ତ୍ରେତୟା ଯୁଗର କଥା ଗୁଟେ ଗୁଟେ ମାଇଣ୍ଡ କରିଥିମି। ମତେ ଯାହା କହେବ କହେବ। ମୋର ବହୁର କଥା ପଦେ କହେଲେ ମୋର ଛାତିଟା ଫାଟି ଯାଏ। ଆଗୋ। ଏ ମା, ମୁଇଁ ସିଲଉଛେଁ ଏବେ। ତମକେ ଯଦି କହେମି, ତ୍ରେତୟା ଯୁଗେ ତମକେ ବହୁ ବୋଲୁଥିମି। ଏ ବୁଆ। ହଏ, ଆର୍ ଇ ଦ୍ୱାପର ଯୁଗେ କେନ୍ତା ସୁରେଗା ତମକେ ମୁଇଁ ମାଉସୀ ବଏମି? ଯାହା ବି କହେବେ, ମୁଇଁ ଏନ୍ତା ବଲିଦେଲି, ସେନ୍ତା ବଲିଦେଲି ବଏଲେ ନାଇଁ ହେଇପାରେ। ହଁ। ପ୍ରମାଣ ଦଉଥିବାର କଥା। ଆଗୋ, ଆଗୋ, ତ୍ରେତୟା ଯୁଗେ ମୋର ଭାରିଜା ହେଲୁ ଗୋ, ଇ ଦ୍ୱାପର ଯୁଗେ ମୋର ମାଇ। କନିଆ ବୋଲଥିତୁ ନି ହେଲେ। ହଁ ତ। ତ୍ରେତୟା ଯୁଗେ ସିନା ବୋଲୁଥିଲି ଗୋ। ମୁଇଁ ରାମ ହେଇଥିଲି, ତୁମର ବୋହୂ ହେଇଥିଲା ସୀତା। ଆଗୋ ବାବୁ, ହଁ। ପହଲାରେ ମତେ ଆଜ୍ଞା ଜଣେ ବୋଲୁଥିଲେ, ହଁ, ଯେ ମାଇ ଭଞ୍ଜା କେନ୍ତା କି ସ୍ୱାମୀ ସ୍ତ୍ରୀ ହେଲେ କହବ। ଓରେ, ହେଟା ତ ଡେବ୍ରି ହାତର ଖେଲ୍। ମାଇ ଭଞ୍ଜା କେନ୍ତା କରି ସ୍ୱାମୀ ସ୍ତ୍ରୀ ହେଲେ? ଆଜ୍ଞା ମାନେ ସେ ଗୋପନ କଥା କାହିଁ ଜାନବେ? ଖାଲି କେବଳ ଜାନିଛନ୍ ଯେ ହନୁମାନକେ ଅଭିଶାପ ଦେଇଥିଲେ ରାମଚନ୍ଦ୍ର ଯେ ଚନ୍ଦ୍ରସେନା ହନୁମାନ ହେଇଛେ ବୋଲି ଜାନିଛନ୍। ହଏ। ନାହେଲେ ହନୁମାନ କିଏ ସେ? ଆଗୋ କଂସର ଅତ୍ୟାଚାର ହେଲା ଗୋ। ହେ! ଆଗୋ କଂସ ଅତ୍ୟାଚାର କରିଲେ ଗୋ, ଦେବତା ଯେ ବୈକୁଣ୍ଠ ଗଲେ। କଂସର ଅତ୍ୟାଚାର ଦେଖିକରି, ହେ, ଦେବତା ମାନେ ବୈକୁଣ୍ଠକେ ଯାଇଛନ୍। ନିଦା ବିଷ୍ଣୁକେ, ପ୍ରଭୁ, ଇ କଂସକେ ଯଦି ନି ମାରଲ ପୃଥିବୀକେ ଅତ୍ୟାଚାର କରିଦେବା। ଏକବାର ଅନ୍ୟାୟ କରିଦେବା। ସେ ସମୟରେ ବିଷ୍ଣୁ ଭଗବାନ କେନ୍ତା ହେଲେ? କେନ୍ତା ହେଲେ? ଇଟା ହରିବଂଶର କଥା। ହେ! ଆଗୋ ଦୁଇ ଭାବେ ବିଭକ୍ତ ହେଲି ଗୋ, ବାମ ଭାଗ ଚନ୍ଦ୍ରସେନା ହଇଲି। ଜାନଲ? କାଣା? ଚୁଛାଟା ହେ ହନୁମାନ ହେଟା। ଯେ ହନୁମାନ ବୋଲି କହେସନ୍ ଯେ ଗୋ? ରତଲୁ। ଆଗୋ, ମୁଇଁ ବି କହେସି ହନୁମାନ ବୋଲି। କିନ୍ତୁ ହନୁମାନ ବଞ୍ଚିଛେ। ଇ ଚିଠି ତ ଆଜ୍ଞା ଖାଇଲା ଆଜି ତମକେ। ଏ ମହାନଟା ରେ ବୁଆ। ପିଲା, ଏ ମା, ଏଟା ଦେଖ ମା, ଅଥେ ବିଥେ କରି କରି। ଢୁଲିଆ ସମସ୍ତଙ୍କ ମାମୁଁ। ହଏ। କୃଷ୍ଣ ଓ ଢୁଲିଆର ମାନ୍ୟ କାଣା ହେବା? ଦେଖ ରେ ପିଲା, ମୁଇଁ ଆସେ ଟିକେ। ସଖା, ତ ସେ ସମୟରେ କୃଷ୍ଣ ଭଗବାନ ବିଷ୍ଣୁ ଚିନ୍ତା କଲେ, ହଁ, ହଁ। ମୁଇଁ ଦୁଇ ଭାଗ ହେମି ବୋଲି। ବାସ୍। ଆଗୋ ଦୁଇ ଭାବେ ବିଭକ୍ତ ହେଲି ଗୋ, ଅର୍ଦ୍ଧେ ଚନ୍ଦ୍ରସେନା ହଇଲି, ଅର୍ଦ୍ଧେ କୃଷ୍ଣ ରୂପ ହଇଲି। ତେଣୁ କରି ମୋର ଅର୍ଦ୍ଧାଙ୍ଗିନୀ ମାଇ, ତେଣୁ କରି ମୋର ଅର୍ଦ୍ଧାଙ୍ଗିନୀ ମାଇ ଗୋ, ଅର୍ଦ୍ଧାଙ୍ଗିନୀ ମାଇ। ଚୁଛାଟାକେ ହଂସେ ହଉଛ। ଇଟା ହରିବଂଶ ଗ୍ରନ୍ଥ ଦେଖିବ ଯାଇ ଗୋ। ଇଟା ହରିବଂଶ ଗ୍ରନ୍ଥକେ ଦେଖିବ ବୋଲେ ଗୋ। ବୈକୁଣ୍ଠକେ ଦେବ ଚଳିଲେ। ସଖା। ଓ ସଖା। ମାଇ। ହଁ। ସେ ଆଜ୍ଞା ଯେନ୍ଟା କହିଛେ, ଏଇଟା କହ, ଆମର ପଛେ କହିଲେ ବି ଚଲବା, ଆମେ ବିନା ପଇସାରେ। ହଁ, ହଁ, ହଁ। ଆଜ୍ଞାକର ପ୍ରଶ୍ନ କାଁ ହେଲା ଯେ ହେଇଛେ ଜାନିଛ? ତ ଇ ଷ୍ଟେଜରେ ଅନେକ ଡଁଡ଼ ଆସୁଛେ। ହଏ, ହଏ। କିନ୍ତୁ ଅଧା କୃଷ୍ଣ ଢୁଲିଆକେ ବାବୁ ବୋଲୁଛନ୍। ବାବୁ ବୋଲୁଛନ୍। ଆଜି ମୁଇଁ ଯେତେବେଲେ ସକାଲ ପୁଆ ସଖା ବୋଲିଛେଁ, ଏଇ ପ୍ରଶ୍ନଟା ଏଇଟା ହେଇଯାଇଛି। ହଏ, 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 ହେଇଥିବା। ଆଗୋ ମୋର୍ ଧନ, ଇ ଢୁଲିଆ ସତ୍ୟ ଯୁଗରେ କିଏ ଜାନିଛ କାଁ? କିଏ ଗୋ ପିଲା? ଆଗୋ ସତ୍ୟ ଯୁଗେ ପ୍ରହ୍ଲାଦ ଗୋ ମୋହର ଭକତ। ସେ ପ୍ରହ୍ଲାଦ ଭକ୍ତ ସତ୍ୟ ଯୁଗରେ। ଆଗୋ ତ୍ରେତୟାରେ ସୁଗ୍ରୀବର ନାମେ ହେଲା ଖ୍ୟାତ। ଆରେ ତ୍ରେତୟାରେ ସୁଗ୍ରୀବର ନାମେ ହେଲା ଖ୍ୟାତ। ସତ୍ୟ ଯୁଗରେ ପ୍ରହ୍ଲାଦ, କୃଷ୍ଣ ଭଗବାନ ନରସିଂହ। ଆଚ୍ଛା। ଅସୁର ହିରଣ୍ୟାକ୍ଷ। ବେଶ, ବେଶ। ଯେନ୍ଟା କି ପ୍ରହ୍ଲାଦର ପିତା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ପ୍ରହ୍ଲାଦ ତ୍ରେତୟା ଯୁଗରେ କିଏ ଜନ୍ମ ହେଲା? କିଏ? ଝାଡୁ ମାରି କାହାର ଦିନ ଗଲା ଯେ ସେଟା କହେବେ। ଝାଡୁ ମାରି କାହାର ଦିନ ଗଲା ଯେ ସେଟା କହ। ଯେହେତୁ ମତେ ପ୍ରଶ୍ନ କେନ୍ତା? କେଡ଼େ? ଆଜ୍ଞା, ତୁମରଟା ଥାଉ। ତୁମରଟା ଥାଉ, ଏ ଝାଡୁ ମାରି କାହାର ଦିନ ଗଲା ଟିକେ ଶୁନେଇ ଦେସି। ଆଗୋ ଇନ୍ଦ୍ରର ସଙ୍ଗରେ ବିବାଦ ହୋଇଲା। ଯେତ୍କି ପ୍ରଶ୍ନ ପଚରିଲୁ, ସବ୍। ଆଜ୍ଞା, ଏତେ ପ୍ରଶ୍ନର ଆନ୍ସର ଦଉଛୁ, ଯଦି ମନକେ ନି ଯାଉଛେ, ସକାଲ ପାଇ ଯାଉଛେ। ହେଲା। ଇନ୍ଦ୍ର ଆର୍ କୃଷ୍ଣଙ୍କର ବିବାଦ ଯେତେବେଲେ ହେଇଥିଲା, ନର୍କ ବର୍ଷା କରିଥିଲା ଇନ୍ଦ୍ର ରାଜା। ସେ ସମୟରେ ଭଗବାନ ବରାହ ରୂପ ଧାରଣ କଲେ। ବରାହ ରୂପ ଧାରଣ କଲେ। ଆର୍ ଦୂତୀକେ ଘୁଷୁରି କରିଥିଲେ। ହଁ, ହଁ। ସେ ଦୂତୀର ଗର୍ଭରୁ ଝାଡୁଆ ବ୍ରାହ୍ମଣ ଜନ୍ମ ହେଲା, ଝାଡୁ ମାରି ତାର ଦିନ ଗଲା। ହେଲା କି ନି ହେଲା ବୋଲି କହିବୁ। ହଏ, ହଏ। ହେଲା କେଁ ଆଜ୍ଞା? ହେଲା କି ନି ହେଲା? ମାମୁଁ, ମାମୁଁ। ସବୁ ଲେଡିଜ ରୁଲର ମାନେ ତ ମାମୁଁ ବୋଲୁଛନ୍, କୃଷ୍ଣ କାଏଁ ଯେ? ସଖା ବୋଲେ। ସଖା ବୋଲେ। ତାଙ୍କର ଗୋବର୍ଦ୍ଧନ, ହଁ, ହଁ। ସତ୍ୟ ଯୁଗରେ ପ୍ରହ୍ଲାଦ। ହଁ। ତ୍ରେତୟା ଯୁଗରେ ପ୍ରହ୍ଲାଦ କିଏ ଜନ୍ମ ହେଲା? କିଏ ଜନ୍ମ ହେଲେ? ସୁଗ୍ରୀବ ହେଇକରି ଜନ୍ମ ହେଲା। ସୁଗ୍ରୀବ ହେଇକି ଜନ୍ମ ନେଲେ। ସୁଗ୍ରୀବ ଦ୍ୱାପର ଯୁଗରେ କିଏ? କିଏ? ଆଗୋ ଅର୍ଜୁନ ନାମେ ସୁଗ୍ରୀବ ଆର୍ ହୋଇଲା ଜନମ। ଚାରି ଯୁଗେ ସଖା ମାଇଗୋ ଆର୍ ସେ ବୀର ଅର୍ଜୁନ। ସଖା ତ ସୁଗ୍ରୀବ ତ୍ରେତୟା ଯୁଗରେ, ଦ୍ୱାପର ଯୁଗରେ ଅର୍ଜୁନ। ଆଚ୍ଛା, ଆଚ୍ଛା। ସେ ଅର୍ଜୁନ ନୃତ୍ୟ କରୁଥିଲା ବୃହନ୍ନଳା ହେଇକରି ବିରାଟ ଦେଶରେ। ବିରାଟ ଦେଶରେ। ସତ୍ କଥା। ତ ଉତ୍ତରା ଦିନେ ଉତ୍ତରାବଳୀ। ନାଇଁ ନାଚେ। ହଁ, ହଁ। ତ ଅର୍ଜୁନ ପଚରେଇଥିଲେ ଉତ୍ତରା। ହଁ। କାଁ ବୋଇଲେ? ଯେ ଉତ୍ତରା, ମୁଇଁ କାଁ ଦୋଷ କଲି ଯେ ଆଜି ତୁଇ ନୃତ୍ୟ ନି କରୁଛୁ, ମୁଇଁ ଯେତେ ବି ବଜଉଛେ। ବେଶ, ସତ୍ କଥା। ଉତ୍ତରା ବର ମାଗିଥିଲା, ପ୍ରଭୁ, ହଁ। ହଁ। ମୋର ଯଦି ଗୁଟେ ବର ଯଦି ମତେ ଦେବ, ତ୍ରିବାର ସତ୍ୟ ସତ୍ୟ ଯଦି କରବ, ମୁଇଁ ନିଶ୍ଚୟ ନାଚମି ବୋଲିଥିଲା। ହଁ, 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 ହଁ। ତ ଅର୍ଜୁନ ତ୍ରିବାର ସତ୍ୟ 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 କରିଦେଲେ। ହଁ, ହଁ। ତୁଇ ଯାଟା ମାଗବୁ ମୁଇଁ ଦେମି, ହେଲେ ନାଚ, ନାହେଲେ ମତେ ବିରାଟ ତାର ଅନ୍ନରେ ପ୍ରତିପାଳିତ ଯେତେବେଲେ ହଉଛେ, ହଁ, ହଁ। ସେ ବିରାଟ ରାଜାର ଦୋଷ ଲାଗିଯିବା ବୋଇଲେ। ବାସ୍, ବାସ୍, ବାସ୍। ହେଲେ ଉତ୍ତରା କାଁ ବୋଲିକରି କହୁଛେ? କାଁ ବୋଇଲେ? ଆର୍ ସବୁଦିନେ ମତେ ତୁମେ ନଚଉ ଯେ ଥିବ। ଆର୍ ଅସ୍ତୁ ହେଉ ବୋଇଲେ ସେ ଅର୍ଜୁନ ଯେ ଧବ। ଅର୍ଜୁନ ଅସ୍ତୁ ହେଉ ବୋଇଲେ। ହଁ, ହଁ, ହଁ। ସଖା, ହଁ, ହଁ। ସେ ଉତ୍ତରା କିଏ ଜନ୍ମ ହେଇଛେ କଳି ଯୁଗେ? କିଏ? ଆର୍ ସେ ଅର୍ଜୁନ କିଏ ଜନ୍ମ ହେଇଛେ? କିଏ? ଏଟା ବିରାଟ ଦେଶର କଥା, ଶ୍ରୀକୃଷ୍ଣ ପୁରାଣକେ ଦେଖବ। ଶ୍ରୀକୃଷ୍ଣ ପୁରାଣ। କାଁ ବୋଲିକରି ଲେଖା ହେଇଛେ? କାଁ ବୋଲି ଲେଖା ହେଇଛେ? ଅର୍ଜୁନ ଯେ କଳି ଯୁଗେ ଢୁଲିଆ ହୋଇ ନଥିଲା। ଏ ଅର୍ଜୁନ ଯେ କଳି ଯୁଗେ ଢୁଲିଆ ହୋଇଲା। ସେ ଉତ୍ତରା ସେଉତୁରା କଳି ଯୁଗେ ଗୋ ନୃତ୍ୟ ଯେ କରିଲା। ସେଉତୁରା କଳି ଯୁଗେ ନୃତ୍ୟ ଯେ କରି। ସଖା, ଉତ୍ତରା କେନେ ମରିଥିଲା? କେନେ? ଅଭିମନ୍ୟୁର ପତ୍ନୀ ଗର୍ଭରେ ଥିଲା ପରୀକ୍ଷିତ ରାଜା। ହଁ। ଆର୍ ଅଶ୍ୱତ୍ଥାମା ବ୍ରହ୍ମାସ୍ତ୍ର ପ୍ରୟୋଗ କରି ଦେଇଥିଲା। ବାସ୍, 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 ବାସ୍। ପରୀକ୍ଷିତ ରାଜା ବଞ୍ଚଲା। ହଁ, ହଁ। ଆର୍ ଉତ୍ତରା ମରି ଯାଇଥିଲା। ମରି। ସେ ଉତ୍ତରା ଏଇ କଳି ଯୁଗେ କିଏ ଜନ୍ମ ହେଇଛେ? କିଏ ଜନ୍ମ ହେଲେ? ଆଗୋ ପସରି ସେ ଉତ୍ତରା ହୋଇଛେ ଜନମ। ଏ ପ୍ରହ୍ଲାଦ ଅର୍ଜୁନ ଗୋ ଢୁଲିଆ ରୂପେ ଜନମ। ଏ ପ୍ରହ୍ଲାଦ ଅର୍ଜୁନ ଗୋ ଢୁଲିଆ ରୂପେ ଜନମ। ସେଥିର୍ ଲାଗି କୃଷ୍ଣ ଭଗବାନ ସଖା ବୋଲୁଛନ୍। ହଁ। ସଖା, ତ ଆର୍ ଗୁଟେ ଜନ୍ମ ଯଦି ଅର୍ଜୁନର କହିଦେମି। ହଁ, ହଁ। ଆଗୋ କୃଷ୍ଣଚନ୍ଦ୍ର କଳି ଯୁଗେ ଗୌରାଙ୍ଗ ଚରଣ ହେଲେ। ଏ କୃଷ୍ଣଚନ୍ଦ୍ର କଳି ଯୁଗେ ଗୌରାଙ୍ଗ ଚରଣ ହେଲେ। ଗୌରାଙ୍ଗ ଚରଣ ରୂପେ ହରେ କୃଷ୍ଣ ଯେ ଗାଇଲେ। ଏ ଗୌରାଙ୍ଗ ଚରଣ ରୂପେ ହରେ କୃଷ୍ଣ ଯେ ଗାଇଲେ। ରେ ମା, ହେତାକେ ହେନ୍ତା ନାଇଁ ଦେଖ। ହଁ, ହଁ। କାଁ ଘତଉଛେ ରେ ମା ତତେ ନ। ମା ଗୋ। ମାଉସୀ। ମୁଇଁ କେତେ କହେମି ତମକେ? ବନ୍ଦ କର୍ମା କି କାଁ ବୋଲୁଛୁ? ଦଣ୍ଡଟା କେନ୍ତା କରି ହେଇଥିଲା ଏଟା ପଚରେଇଛନ୍ ମତେ, କେତେ କହେମି, ଦଣ୍ଡର କଥା ଟିକେ ପଢି ଦିଅ। ଇଟା ନିଅ ଆର୍ ପଢ, ଇଟା ଦଣ୍ଡର କଥା। ମୁଇଁ କେତେ ଇଟା ବୁଝାମି ତମକେ ଇଟା ପେଚକେ ପେ। ଦଣ୍ଡ କେନୁ ବାହାରିଥିଲା ଯେ ଇଟା? ଦଣ୍ଡ ବେଲେ କାଣା? ଏତେ ପତଲା ତମର ମନକେ ଯିବା, ପେଣ୍ଟିଂ ସାଙ୍ଗେ ଯିବା, ସବୁ ବକମି। ଆର୍ ଯଦି ମନକେ ନିଜେ ପଢ ଇଟା, ମୁଇଁ କାଁ କରମି ଆଜ୍ଞା? ହାଁ? କାଁ ହଉଛ? ଅଯଥା ପାଗଲ ହଉଛ କାଁ? ସଖା, ମୋର୍ ମାଇକେ ସହଜରେ ନାଇଁ ଛାଡ଼େ। ନାଇଁ ଛାଡ଼, ମୁଇଁ ବି ନାଇଁ ଛାଡ଼େ। ଆମର ହାତେ ଚାବି କାଠି ଆର୍ ଆମକେ ନାଇଁ ଛାଡ଼। କେନ୍ତା ହେଇଛେ? କାଁ ହେଇଛେ? ଆଗୋ ତ୍ରେତୟା ଯୁଗେ ମୋର୍ ଭାରିଜା ହେଲୁ ଗୋ, ଇ ଦ୍ୱାପର ଯୁଗେ ମୋର୍ ମାଇ। ବେଶ, ବେଶ। ମୋର୍ ଚନ୍ଦ୍ରସେନା ମାମୁ, ଗୁଟେ ଷ୍ଟୋରିଟେ ଆମେ ଧଇଲା ବେଲକେ ତୁମର ପ୍ରଶ୍ନ କହି କହି ଦିନ ପାଇ ଯାଉଛେ। ହାଁ? ଅଧା ନି କହିଥିବା ସିଆଡୁ ଗୁଟେ ଦଉଛନ୍ ଠୁସି। ଆର୍ ଗୁଟେ ସେଟା କହେଲା ବେଲକେ ସିଆଡୁ ଗୁଟେ ଦଉଛନ୍ ଠୁସି। କାଣା ଇଟା? ହଏ ଗୋ ମା, ମୁଇଁ କାଁ କରମି ହେଲେ? ହେ ଯେ ଢୁସି ଆଲା ନ ରେ ମା। ଇ ଢୁସୁ ମହାନ ଢୁସୁ। ଆଗୋ ତ୍ରେତୟା ଯୁଗେ ମୋର୍ ଭାରିଜା ହେଲୁ ଗୋ, ଦ୍ୱାପର ଯୁଗେ ମୋର୍ ମାଇ। ମୋର୍ ଚନ୍ଦ୍ରସେନା ମାମୁ ଜାଣିଯିବେ ବୋଲି ବୋଲୁ ଅଛୁ ନାଇଁ ନାଇଁ। ମୋର୍ ଚନ୍ଦ୍ରସେନା ମାମୁ ଜାଣିଯିବେ ବୋଲି ବୋଲୁ ଅଛୁ ନାଇଁ ନାଇଁ। ପଦ୍ମ ପୁଷ୍ପରୁ କିଏ ନେଲା? ବୃଷଭାନୁ। ହଁ, ହଁ, ହଁ। ଆଗୋ ବୃଷଭାନୁ ରାଜା ନେଲା ଗୋ। ହେ! ତମକେ ବାଟେ କିଏ ଛେକିଥିଲା? ମତେ ସିନା ଉଗ୍ରସେନ ବାଟେ ଛେକିଥିଲା। ଉଗ୍ରସେନ, ହଏ, ହଏ, ହଏ। ହେଲେ ପଦ୍ମ ପୁଷ୍ପରୁ ମୋର୍ ମାଇକେ ଘରକେ ବୃଷଭାନୁ ନେଲା କେ ବାଟେ କିଏ ଛେକିଥିଲା? କିଏ ଛେକିଥିଲା? ତମକେ ବୃଷଭାନୁ ରାଜା ନେଲା ଗୋ, ବାଟେ କିଏ ଛେକିଥିଲା, ବାଟେ କିଏ ଛେକିଥିଲା? ଆଗୋ ମୋର୍ ଧନ, ଆଗୋ ଯେ ଛେକିଥିଲା ତା ନାମ ମତେ ଆଗୋ ସଭାରେ ମୋର୍ ମାଇ ଦେବୁ ବୁଝାଇ। ଆରେ ତ୍ରେତୟା ଯୁଗର ଭାରି ଯା ଖେଲୁ ଗୋ, ଦ୍ୱାପର ଯୁଗେ ମୋର୍ ମାଇ। ତ ରାଧାକେ ଯେତେବେଲେ ପଦ୍ମ ପୁଷ୍ପରୁ ବୃଷଭାନୁ ନେଲା, ବାଟେ କିଏ ଛେକିଥିଲା? ଆର୍ ଯିଏ ଛେକିଥିଲା, ଆଗୋ ହାତେ କାଣା ଧରିଥିଲା ଗୋ, କହ ଗୋ ନବ ଛଏଲା ମାଇ, କହ ଗୋ ନବ ଛଏଲା। ସେ ହାତେ କାଣା ଧରିଥିଲା? ସେ ହାତେ କାଣା ଧରିଥିଲା? ସଖା, ମତେ ଉଗ୍ରସେନ ଯେତେବେଲେ ବାଟେ ଛେକିଥିଲା, ହଁ। ସେ କୁଦାଲ ଧରିଥିଲା। ହଁ। କଂସ ତାହାକେ ଯୋଗେଇଥିଲା। ହଏ, ହଏ, ହଏ। ହେଲେ ପଦ୍ମ ପୁଷ୍ପରୁ ଯେତେବେଲେ ମୋର୍ ମାଇକେ ବୃଷଭାନୁ ନଉଛେ, ହଏ। ବାଟେ କିଏ ଛେକିଥିଲା? ସେ କାଣା ହାତେ ଧରିଥିଲା? କାଣା ଧରିଥିଲା? ଆଗୋ ଏ କଥା କହିବ, ମୋର୍ ମନେ ପ୍ରତେ ଯିବ। ମାଇ ଗୋ, ସଭାରେ କହିବ ମତେ ବୁଝାଇ ଗୋ। ତ୍ରେତୟା ଯୁଗେ ମୋର୍ ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର୍ ମାଇ। ମତେ ବାଟେ ଉଗ୍ରସେନ ଦର୍ଶନ କରିଥିଲା, ହେଲେ ମୋର୍ ମାଇକେ ବାଟେ କିଏ ଦର୍ଶନ କରିଥିଲା? ଆଗ ବାବୁ। ହଁ। ଇ କଥା ନାଇଁ କହିପାରୁ। ହଁ? ଇ କଥା ନାଇଁ କହିପାରୁ। ଏ ବୁଆ, କୁକୁରା ପେଠା ମାନେ ଦଉଛନ୍ 20ଟା 25ଟା। ଆର୍ ଯଦି ବି କହେମୁ, ଆଜି ସେ ପଲସାଗୁଡ଼ା ଜୁନାନୀ ନେ କହିଦେବ ଗୋ ପିଲା। ନାଇଁ ହେଇପାରେ। ଏ କଥା କହ ଆର୍ ସକାଲ ପାଏଲା ସୁର କରିଥା 15 ରାତକେ। ଏ ରାତେ ଅଧେର କଥା ନୁହେଁ। କାଁ ବୋଇଲେ ବାବୁ? ମୁଇଁ ତ ନାଇଁ ଜାନେ, କହେମି କେନ୍ତା ଲୋ? ବାଧ କହେବ, ବାଧ କହେବ। କେନ୍ତା? ଭାବି ଭାବି କିରି। ଆଚ୍ଛା, ତମେ ଆମର୍ ଘରକେ ଆସବ ଆର୍ ଆମକୁ ପ୍ରଶ୍ନ କରବ ଯେ ଆମେ କହେମୁ। ଓହୋ, ଆମେ ଯେନ୍ ଆଇଥିନୁ ମାମୁ ଘରକୁ ବୋଲି। ନାଇଁ କହେଲେ କାଁ କାଁ କରବ ଭାଲି? ହଁ, ଦେଖୁଛୁ ବା? କେନ୍ତା? ହେଟା ଧରସୁଁ ଆର୍ କଟକରେ ଭାଙ୍ଗି ଦେସୁ। ଏଇଟା ଭାଙ୍ଗବା ବୋଲଛୁ? କାଁ ଛୁଟା ଜାଣିଛୁ କାଁ? ଫରେନରୁ ମାଗି। ନାଇଁ କହେଲେ କାଁ କାଁ କରବ ଭାଲି? ଜବରଦସ୍ତ ତମର ଘରକେ ଢୁକଲେ କାଁ କାଁ କରବ ଭାଲ? ଅଷ୍ଟ ଦଫା ଲଗାଲେ କାଣା କରବ ଭାଲ? ଅଷ୍ଟ ଦଫାର କଥା ମତେ କହୁଛ। ଜେଲରେ କହିଯିବ। ମୁଇଁ 2 ଦିନେ ବେଲ୍ କରସି, ତୁମେ ଜାନିଛ କି ନାଇଁ ଜାନିଛ? ବନ୍ଦିଶାଲେ। ମୋର୍ ମା ବାକେ ବନ୍ଦିଶାଲେ ଫିଟାମି ଆର୍ ଜନନୀ ରୋ, ଏତେ କଥା ନାଇଁ। କାଁ କରି ଡାଉଟ ଥିବା ବାବୁ ଘରକୁ? ହଏ, ହଏ। ଯେ କଥା ଯଦି କହେମା ବୋଇଲେ, ବାବୁ ମାନେ ପଲାବେ କା ପତରାବ ଯତ୍ର? ଏ ପିଲା, ହଁ। ଯେ ଜବାବ କର, ଇ କଥାବାର୍ତ୍ତା କରେ ତୁମର ଘରକେ ଫିରି ଯିବ ବୋଲେ। ହଁ। ଜବାବ କରୁଛୁ। ହଏ। ଇ କଥା କହେଲେ ତୁମର ଘରକେ ସୁନିଶ୍ଚିତ ଯିମୁ। ଯେ ଗଲେ କାଁ କରବ? କାଁ କରବ? ଏ ମା, ବେଗେର ଯୁଗା ହେମି ମୁଇଁ ରେ ମା, ଛାତିଆ ଅଛେଁ ଗାଁରେ। ସଫା ନାଇଁ ନ ଗୋ ବାବୁ। ହଁ? ସଫା କିଛି ଜିନିଷ ନାଇଁ। କିଛି ନାଇଁ ହେଲେ ହେନେ ଯା ଫଟା ଚାଟେ ନା ବସା। ହେ ଖୁରିକିନା ସବୁ ଏଠା ହେଇକିନା ପଡ଼ିଛି। ଜାଗା ବାଡ଼ି ଆର୍ କିଛି ନାଇଁ। ଆଗୋ, ଇଟା କହ ଦିଅ। ନନୀର ମୋର ଧନ ମାଲିକ। ହେ, ହେ। ମୋର ସୁନା ଥାଲି ଗୋ। ଏ ଧନ ଶୁନୁଥ ଗୋ ତମର କଥା। ମୋର ଧନ ମାଲି ଗୋ, ରେ ସୁନା ଥାଲି ଗୋ, ରେ ରାଜା ବାବୁ ଗୋ, ବାବୁ ଶୁନୁଥ ଗୋ ତମର କଥା, ବାବୁ ଶୁନୁଥ ଗୋ ତମର କଥା। ଆର୍ ଅସୁନ୍ଦରୀ ବୋଲି ପଦ୍ମାବନେ ଦେଲେ ଠେଲି। ସୁନ୍ଦରୀ ବୋଲି ପଦ୍ମାବନେ ଦେଲେ ଠେଲି। ପଦ୍ମାବନେ ବାବୁ ଜାଗି ରହିଲି ମୁଇଁ, ରହିଲି ମୁଇଁ ଗୋ। ମୋର ଧନ ମାଲି ଗୋ, ରେ ସୁନା ଥାଲି ଗୋ, ରେ ରାଜା ବାବୁ ଗୋ, ରେ ଶୁନୁଥ ଗୋ ତୁମର କଥା, ଶୁନୁଥ ଗୋ ତୁମର କଥା। ଆର୍ ବୃଷଭାନୁ ପଦ୍ମାବନୁ ଆଣିଲେ ତ ଧରି। ବୃଷଭାନୁ ପଦ୍ମାବନୁ ଆଣିଲେ ତ ଧରି। ଯେଉଁ ବାଟ ଦେଇ ମୋର ପିତା ଚାଲିଲେ, ପିତା ଚାଲିଲେ ଗୋ। କାଁ ବୋଇଲେ ବାବୁ ଗୁରୁ? ଯେ କାଁ ବୋଇଲେ? କିଏ ଛେକଲା ବା? ବାଟ କିଏ ଛେକିଥିଲା? ଏ ନାରଦ ମହର୍ଷି ମୋର ବାଟ ଛେକିଲେ, ମୋର ବାଟ ଛେକିଲେ ଗୋ। ଏ ବାବୁ। କାଇଁ ହେଲା ଲୋ? ତାଙ୍କର ହସ୍ତରେ କାଣା ଧରିଥିଲେ ବୋଲିଥିଲେ? କାଣା ଧରିଥିଲେ? ଏଟା ତ ଆମର ନନୀ କହିଥିଲେ। ଆଗ ବାବୁ, ତାଙ୍କର ବୀଣା ଯନ୍ତ୍ର ଧରିଥିଲେ ଗୋ ବାବୁ। ନନୀର ମୋର ଧନ ମାଲି ଗୋ, ମୋର ସୁନା ଥାଲି ଗୋ, ମୋର ରାଜା ବାବୁ ଗୋ, ବୀଣା ଯନ୍ତ୍ର ଧରିଥିଲେ। ତୁମର କଥା। ଆଗୋ, ନାରଦ ବୀଣା ଧରିଥିଲେ ବୋଲି ସଭେ ଜାନିଛୁ ଯେ ଚଟ୍ କର ଲଗେଇଦେଲେ, ନାଇଁ? ହଏ, ହଏ, ହଏ। ଆର୍ ନାରଦ ଆର୍ କାଣା ଧରିଥିଲେ ତ ନାଇଁ ଜାନ। ଆର୍ ଯଦି ଧରବେ ବୋଇଲେ ଗାଲି ଗୁଲଜକେ ଧରବେ, ଆର୍ କାଣା ଧରବେ ନାରଦ? ହେ ମା, ଜାନୁଛ ତ। ମୋର ଧନ ମାଲି ଗୋ, ସୁନା ଥାଲି ଗୋ, ରାଜା ବାବୁ ଗୋ, ଶୁନୁଥ ଗୋ ତମର କଥା। ମୋର ଧନ ମାଲି ଗୋ, ରାଜା ବାବୁ ଗୋ, ସୁନା ଥାଲି ଗୋ, ଶୁନୁଥ ଗୋ ତମର କଥା। ନନୀ ଲୋ, ହେଲା କା? ହଁ, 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 ଦିଅ, ଏ ମା ଖୁଲ ନ। ହଏ। ହେଲା, ଦିଅ। ନାଇଁ ହେବାର ବୋଇଲେ ହେନା ବସିଥ, ବସିଥ, ନାଇଁ ଉଠ, ହେଲେ ଯାଇ ଉଠ। ହଏ, ହଏ। ନାଇଁ କା? କମଜୋରି ଅଛନ୍ ରେ ମା। ଆଗୋ ବାବୁ, ହଁ। ହେଲା? ହଁ, ହଁ। ହେଲା ଗୋ। ହେଲା। ହେଲା ଗୋ। ମନ ମୋର ତୋରି ପାଇଁ। ଆହା। ଏ ପ୍ରାଣ।